ଟାଇମ୍ ବାଜିଛେ 5:15। ଚାଲ ଫ୍ରେଣ୍ଡସ୍ ମାନେ, ଆଜି ଦୁର୍ଗା ପୂଜା ଦେଖି ଯିମା। ଚାଲ, ଆପଣମାନେ ବି ଆମର୍ ସାଙ୍ଗେ ଆସୁନ୍ ଦୁର୍ଗା ପୂଜା ଦେଖି। ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆଉ ପୁରୁଣା ଥିଲେ ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ଚାଲ ଫିର୍ ବୁଲି ଯିମା। ଦେଖ ଫ୍ରେଣ୍ଡସ୍ ମାନେ, ଇଟା ମୋର୍ ନୂଆ ଡ୍ରେସ୍ ଦଶହରା ମାସର। ଇଟା ଦଶହରା ମାସର ନୂଆ ଡ୍ରେସ୍। କେନ୍ତା ହେଇଛେ କହେବେ ଫ୍ରେଣ୍ଡସ୍ କମେଣ୍ଟରେ। ଇଟା ଆଦ୍ୟାଶାର ଦଶହରା ମାସର ନୂଆ ଡ୍ରେସ୍। କିନ୍ଦିରି ଦେ ଟିକେ। ନୂଆଟା ନାଇଁ?